ଆଜ୍ଞା ନମସ୍କାର, ମୁଇଁ ଟଙ୍କଧର କୁଆ। ଫେର୍ ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଟିକେ ହସି ଟିକେ ଖୁସି ଟଙ୍କଧର କୁଆକେ। ଆସୁନ୍, ଆଜକା ଭାଇ ଭଉଣୀର ସ୍ନେହର ବନ୍ଧନ ଉପରେ ଗୋଟେ କବିତା ଶୁଣମା। କବିତାର ଶୀର୍ଷକ ହଉଛେ ରାକ୍ଷୀ। ରାକ୍ଷୀକେ ନେଇକରି ଗୋଟେ କବିତା। ମୋର୍ କବିତାର ଶୀର୍ଷକ ହଉଛେ ରାକ୍ଷୀ। ରାକ୍ଷୀ ନୁହେଁ ସେ ବେକର ଫନ୍ଦା, ରାକ୍ଷୀ ନୁହେଁ ସେ ବେକର ଫନ୍ଦା, ରାକ୍ଷୀ ନୁହେଁ ସେ ଓଜନ। ରାକ୍ଷୀ ନୁହେଁ ସେ ବେକର ଫନ୍ଦା, ରାକ୍ଷୀ ନୁହେଁ ସେ ଓଜନ, ରାକ୍ଷୀ ଆଏ ସେ ଭାବର ସାକ୍ଷୀ, ଭାଇ ବହେନର ବନ୍ଧନ। ରାକ୍ଷୀ ନୁହେଁ ସେ ବେକର ଫନ୍ଦା, ରାକ୍ଷୀ ନୁହେଁ ସେ ଓଜନ, ରାକ୍ଷୀ ଆଏ ସେ ଭାବର ସାକ୍ଷୀ, ଭାଇ ବହେନର ବନ୍ଧନ। କେନ୍ ଯୁଗ୍ନୁ ଚଲି ଆସିଛେ ଏଡ଼େ ମହାନ ପରମ୍ପରା, କେନ୍ ଯୁଗ୍ନୁ ଚଲି ଆସିଛେ ଏଡ଼େ ମହାନ ପରମ୍ପରା, ଲାଡ଼ଲି ବହେନ ଭାଇର ହାତେ ବାନ୍ଧସି ଜୀବନ ସାରା। କେନ୍ ଯୁଗ୍ନୁ ଚଲି ଆସିଛେ ଏଡ଼େ ମହାନ ପରମ୍ପରା, ଲାଡ଼ଲି ବହେନ ଭାଇର ହାତେ ବାନ୍ଧସି ଜୀବନ ସାରା। ରାକ୍ଷୀ ନୁହେଁ ସେ ସୂତା ତାଗେ, ରାକ୍ଷୀ ନୁହେଁ ସେ ସୂତା ତାଗେ, ରାକ୍ଷୀ ନୁହେଁ ସେ ସଜା। ରାକ୍ଷୀର ବନ୍ଧନ ପବିତ୍ର ବନ୍ଧନ, ସାତ ତାଲ ପାନି ଗଜା। ଛଲ୍ ଛଲ୍ ହେଲେ ବହେନର୍ ଆଁଖ୍, ଛଲ୍ ଛଲ୍ ହେଲେ ବହେନର୍ ଆଁଖ୍, ନର୍ଦି ଆଏସି ଭାଇ, ଦୁନିଆ ଯାକର ସୁଖ ଦେଇକରି ଦୁଃଖକେ ନେସି ବୋହି। ଛଲ୍ ଛଲ୍ ହେଲେ ବହେନର୍ ଆଁଖ୍, ନର୍ଦି ଆଏସି ଭାଇ, ଦୁନିଆ ଯାକର ସୁଖ ଦେଇକରି ଦୁଃଖକେ ନେସି ବୋହି। ଏନ୍ତା ସୁନ୍ଦର ଭାବର ଧାରା, ଏନ୍ତା ସୁନ୍ଦର ଭାବର ଧାରା ବୁହିସି ଭାରତ ଦେଶେ। ଏନ୍ତା ସୁନ୍ଦର ଭାବର ଧାରା ବୁହିସି ଭାରତ ଦେଶେ, ପୁର୍ଥି ଯାକର କାହିଁ ନାଇଁ ମିଲେ, ଖୁଜଲେ ଖୁଜ ଯେତେ, ଖୁଜଲେ ଖୁଜ ଯେତେ। ରାକ୍ଷୀର ବନ୍ଧନ ମନେ ରଖିଥିବୁ, ପାସରି ଦେବୁ ନାଇଁ। ରାକ୍ଷୀର ବନ୍ଧନ ମନେ ରଖିଥିବୁ, ପାସରି ଦେବୁ ନାଇଁ। ବହେନ କହେସି ଭଲେ ଥିବୁ, ମୋର୍ ଲାଡ଼ଲା ଭାଇ, ମୋର୍ ଲାଡ଼ଲା ଭାଇ। ଆଜ୍ଞା ନମସ୍କାର। ଯଦି ମୋର୍ କବିତା ଭଲ୍ ଲାଗଲା, ନିଶ୍ଚିତ ଭାବରେ ଲାଇକ୍ କରବେ, କମେଣ୍ଟ କରବେ, ସେୟାର କରବେ ଆଉ ସବସ୍କ୍ରାଇବ୍ କରବାର୍ କେ ନି ଭୁଲବେ। ରହୁଛେଁ।